ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଜୟ ମା ପାଟଣେଶ୍ୱରୀ। ମୁଇଁ ସୁପ୍ରିୟା ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସୁପ୍ରିୟା ପ୍ରଭୁ ବାଇ ସମ୍ବଲପୁରୀ ବ୍ଲଗ୍‌ରେ। ମୁଇଁ ଭଲ୍ ଅଛେ, ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ହେଇଗଲାନ ଶୁକ୍ରବାର, ଆଉ ଏବେକା ମୁଇଁ ଇଭିନିଂ ଟାଇମ୍‌ରେ ଭିଡ଼ିଓ ଟିକେ ଷ୍ଟାର୍ଟ କରିଛେ। ତ ଭାଇର ବ୍ରତର ଭିଡ଼ିଓ ଯେନ୍ ସେୟାର କରିଛେ, ଆପଣମାନଙ୍କୁ କେନ୍ତା ଲାଗଲା ସିଓର କମେଣ୍ଟ ବକ୍ସରେ ବତାବେ। ଏବେକା ଟାଇମ୍ ହେଇଗଲାନ 6 ବାଜଲାନ, ଆଉ ମୁଇଁ ପୁରା ସନ୍ଧ୍ୟାରେ ରେଡ଼ି ହେଇଯାଇଛେଁ। ଦେଖୁନ୍, ଏବେକା ଯାଉଛେଁ ମୁଇଁ ଅଟା ଚଟକିମି ଆଉ ଯେ ତରକାରୀ ବନାମି। ଆଜି କାଣା କାଣା କରୁଛେଁ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ମୋର୍ ମ୍ୟାରେଜ୍‌ର ଭିଡ଼ିଓ ଯଦି ଦରକାର ବେଲେ କମେଣ୍ଟ ବକ୍ସରେ ବତଉନ୍, ମୁଇଁ ସିଓର ମୋର୍ ମ୍ୟାରେଜ୍‌ର ଭିଡ଼ିଓ ଆଉ ରିଙ୍ଗ ସେରିମନିର ଭିଡ଼ିଓ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଚାଲୁନ୍ ଫ୍ରେଣ୍ଡସ୍, ଏବେକା ମୁଇଁ କାଣା କାଣା କରିଛେଁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଏବେ ଚାଲୁନ୍ କିଚେନ୍‌କେ ଯିମା, ତାପରେ ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ ପରେକା କଥା ହେମି। ହଁ ଫ୍ରେଣ୍ଡସ୍, ଏବେକା କିନି ହଜବେଣ୍ଡ ଯାଇଛନ୍ ବସ୍ ଷ୍ଟାଣ୍ଡ ଆଡ଼େ, ତାଙ୍କର୍ ସାଙ୍ଗମାନେ ମଜା କରୁଛନ୍। ଆଉ ମୁଇଁ ଏବେକା ଘରେ ଏକଲା ଅଛେଁ। ସବୁଦିନ କିନି ସନ୍ଧ୍ୟାରେ ସେ 5 ବଜେ ଆଡ଼େ ବସ୍ ଷ୍ଟାଣ୍ଡ ଆଡ଼େ ଯାଏସନ୍, 7 ବଜେ ଆଡ଼େ ଘରକେ ଆଏସନ୍। ଘରେ ବସି ବସି ବୋର୍ ଲାଗୁଛେ କହେସନ୍ ଆଉ ଯାଏସନ୍ ବୁଲି। ସତ୍ କଥା, ଟୁକେଲ୍‌ମାନେ କେନୁ ଘରେ ରହବ, ପିଲାମାନେ ଥୋଡ଼ି ନା ଘରେ ରହିପାରବେ କେଁ? ଘରେ ଏନ୍ତେ ଏକା ବୋର୍ ଲାଗ୍‌ବା। ତ ମୁଇଁ ଏବେକା ଏକଲା ଅଛେଁ। ଘରେ ତ ଅଛନ୍ ସମସ୍ତେ, ବାକି ମୁଇଁ ମୋର୍ କ୍ୱାର୍ଟର ନ ଏକଲା ଅଛେଁ। ତ ଏବେକା ଚାଲୁନ୍ ଯିମା। ଆଉ ବହୁତ ଜଲ୍ଦି ମୋର୍ କିଚେନ୍ ବନୁଛେ, ମାନେ ଆମର୍ କିଚେନ୍ ବନା ହେବା। ଏଥର କିଚେନ୍‌ରେ ଭିଡ଼ିଓ ବନାମା, ଇନ ନେଇ ହେବାର୍ ଭଲସେ ଭିଡ଼ିଓ ବନେଇ। ଆଉ ମୋର୍ ଷ୍ଟାଣ୍ଡ ବି ଆସ୍‌ବା ବହୁତ ଜଲ୍ଦି। ଆସ୍‌ଲା ପରେ ତ ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି କେନ୍ତା ଆସିଛେ କାଣା ଯେ। ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ଯିମା କିଚେନ୍‌କେ। ଫ୍ରେଣ୍ଡସ୍, ଏବେକା ମୁଇଁ କିନି ମହାପ୍ରଭୁକେ ଆସିଛେଁ। ଏବେକା ଟିକେ ମୁଇଁ ସନ୍ଧ୍ୟା ଦେଇଦେମି। ଦେଖୁନ୍, କାଁ କରିକି ଝିଅ ନାଇଁ ନ ବେଲେ ମୁଇଁ ଟିକେ ସନ୍ଧ୍ୟା ଦେଇ ଦଉଛେଁ, ନାଇଁ ହେଲେ ତ ଝିଅ ସନ୍ଧ୍ୟା ଦେସନ୍। ତ ଚାଲୁନ୍, ମୁଇଁ ସନ୍ଧ୍ୟା ଦେସି, ଫିର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଦେଖୁନ୍ ଫ୍ରେଣ୍ଡସ୍, ଏବେକା ମୁଇଁ ସନ୍ଧ୍ୟା ଦେଇକିନା ପଲେଇ ଆସ୍ଲିନ। ତ ଏବେକା କିଚେନ୍‌କେ ହିଁ ଯିମି, ଆଉ କାହିଁ ବି ନେଇ ଯାଏ। ତ ଝିଅ ନାଇନ ବେଲେ ମୁଇଁ ଟିକେ ସନ୍ଧ୍ୟା ଦେଇ ଦେଇଛେଁ ଆଜିକା। କାଁ କରିକି ଝିଅ ଆଁଖ୍ ଅପରେସନ୍ ହେଇଯାଇଛନ୍, ତ ସେଥିର୍ଲାଗି ବୋଲିକରି ମୁଇଁ ଏନ୍ତା ଜାନେନି ଭଲସେ, ଯେନ୍ତା ଜାନିଛେଁ ସେନ୍ତାକି ସନ୍ଧ୍ୟା ଦେଇଛେଁ। ଆପଣମାନେ କେନ୍ତା କରସନ୍ ଯେ ବତାବେ, ଯଦି ମୋର୍ କିଛି ଭୁଲ୍ ହେଇଥିବା ବେଲେ ବି କମେଣ୍ଟରେ କହେବେ। ଠିକ୍ ଅଛେ ଫ୍ରେଣ୍ଡସ୍, ଚାଲୁନ୍ ମୁଇଁ ଫେର୍ ଯାଏସିଁ, ଜଲ୍ଦି ଜଲ୍ଦି ରନ୍ଧା ବଢ଼ା ସାରିଦେମି। ଆଉ ଭୋକ୍ ବି ବହୁତ ଜୋରରେ କଲାନ, ତ କାଣା ଟିକେ ଖାଇମି, ମୁଇଁ ଭାବୁଛେଁ ଭୁଜା ପାକ୍ କରିକିନା ଖାଇମି। ଆପଣମାନଙ୍କର ସେ ଦିନେ ସିଓର ସେୟାର କରମି ମୁଇଁ କେନ୍ତା ଭୁଜା ପାକ୍ କରସିଁ ଯେ। ଚାଲୁନ୍ ଏବେ ମୁଇଁ ଯାଏସିଁ। ଦେଖୁନ୍ ଫ୍ରେଣ୍ଡସ୍, ଏଟା କିନି ମୁଇଁ ଅଟା ଚଟକୁଛେଁ। ଏକ୍ଚୁଆଲି ଅଟା ଚଟକି ଦେସନ୍ ସବୁଦିନେ, ବାକି ଆଜିକା ନି ଚଟକି ଦେଇଥାଇ ବେଲେ ମୁଇଁ ଚଟକୁଛେଁ। ବହୁତ କମ୍ ଚଟକିଥିଲି, କାଁ କି ତାର୍ମାନେ ବାପା ଲାଗି କରିଥିଲି ଆଉ ସେ ତ ଖାଇଥିଲେ। ଆଉ ସକାଲ ଲାଗି ଫେର୍ ରଖିଥିଲି। ଦେଖୁନ୍, ମୋର୍ ଅଟା ମୁଇଁ ଚଟକି ଦେଇଛେଁ। ଆଉ ଏବେକା ମୁଇଁ ପହେଲା ମସଲା ଗ୍ରାଇଣ୍ଡିଙ୍ଗ କରମି, କାଁ କରିକି ମତେ ଆଲୁ ଆଉ ପୁଟଲର ତରକାରୀ ବନାବାର ଅଛେ ମସଲା ଦେଇକରି। ତ ମୁଇଁ ଉଇଲ୍ ଆଉ ଲେସୁନ୍‌କେ ଖାଲି ବାଟିଦେମି ଅଦା ଉଦି ଦେଇକରି। ଆଉ ଜିରା ଆଉ ଧନିଆ ଗୁଣ୍ଡକେ ତାର୍ମାନେ ନେଇ ବାଟବାର୍, ଜିରା ଧନିଆ ଆମେ ଭାଜିକରି ଗୁଣ୍ଡ କରିକି ରଖିଛୁଁ। ଆଉ ସେଟାକେ ଆମେ ତରକାରୀରେ ଲଗଉଛୁଁ, ଭଲ୍ ଲାଗୁଛେ। ଦେଖୁନ୍, ଏ ସବୁ ମୁଇଁ ଗ୍ରାଇଣ୍ଡିଙ୍ଗ କରିଦଉଛେଁ ଜଲ୍ଦି ଜଲ୍ଦି। ମୁଇଁ ଏବେ କିନି ତାର୍ମାନେ ଖାଲି ଉଇଲ୍ ଆଉ ଲେସୁନ୍ ଆଉ ଯେ ଅଦା କରି ଖାଲି ଗ୍ରାଇଣ୍ଡିଙ୍ଗ କରୁଛେଁ। ଆଉ ଗୁଟା ମସଲାକେ ଫାର୍ଷ୍ଟ ଭାଜିକିରି ରଖିକରି ଚୁରି ଦେଇଛୁଁ ଜିରା ଆଉ ଧନିଆକେ, ଆଉ ସେଟା ରାନ୍ଧୁଛୁଁ। ଭଲ୍ ଲାଗୁଛେ। ହେଥି ଲଗାଲେ ଖାଲି ଉଇଲ୍ ଲେସୁନ୍ ଟିକେ ବାଟିଦେବେ ଆଉ ଜିରା ଧନିଆ ଗୁଣ୍ଡଟା ଦେଇଦେବେ ବୋଲେ ଟେଷ୍ଟ ଭଲ୍ ଆସୁଛେ। ଆପଣମାନେ ବି ଟ୍ରାଏ କରୁନ୍, ଦେଖୁନ୍ କେନ୍ତା ଟେଷ୍ଟ ଆସ୍ବା ଯେ। ଦେଖୁନ୍, ଏବେକା ମୁଇଁ ଆଲୁ ଆଉ ପୁଟଲ୍‌କେ କାଟିଦେଲିନ। ଆଲୁ ବୋଇଲେ ଦୁଇ ଦୁଇ ଖଣ୍ଡ କରିଦେଇଛେଁ ଆଲୁ ଆଉ ପୁଟଲ୍‌କେ। ତାପରେ ଏଟା ଛାନି ଦଉଛେଁ। ଆଲୁ ଆଉ ପୁଟଲ୍‌କେ ତାର୍ମାନେ ମୁଇଁ ଭାଜ୍‌ସିଁ, ବାକି ଆଜି ଛାନି ଦେଇଛେଁ। ଦେଖୁନ୍, ଭଲ୍ ଭାବେ ଛାନି ଦେଇଛେଁ, ଲାଲ୍ ଲାଲ୍ ଟିକେ ହେବାର୍ ତକ୍। ତାପରେ ଫ୍ରେଣ୍ଡସ୍, ମୁଇଁ କେନ୍ତା କରି ରାନ୍ଧିଛେଁ ମୋର୍ ଷ୍ଟାଇଲ୍‌ରେ ଯେ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରିଛେଁ। ଆଗ୍‌କେ ଭିଡ଼ିଓକେ ଦେଖୁନ୍, ଜାନିପାରବେ ମୁଇଁ କେନ୍ତା କାଣା କରିଛେଁ ଯେ। ଆଉ ଫ୍ରେଣ୍ଡସ୍, ଆଉ ମୋର୍ ଭଲ୍ ହେଇଥିଲେ ବି କମେଣ୍ଟ କରବେ, ଆଉ ଭୁଲ୍ ହେଇଥିଲେ ବି କମେଣ୍ଟ କରବେ। ଆପଣମାନଙ୍କର କମେଣ୍ଟରୁ ହିଁ ମତେ ଇଚ୍ଛା ହେବା ଭିଡ଼ିଓ ଦେବାର୍ ଲାଗି। କରେଇକେ ଇଗ୍ନୋର କରବେ, କାଁ କରିକି ଏଟା କିନି କଲା କରେଇରେ ହିଁ ଆମେ ଛାନସୁଁ। ଏଥି ଛାନଲେ କିନି ଭଲ୍ ହେସି, ବେଶୀ ତେଲ୍ ବି ଇଟା ନି ହୁଏ। ତ ହେଥିର୍ଲାଗି ବୋଲିକରି ଏଥିରେ ମୁଇଁ ଛାନି ଦେଇଛେଁ। ତ କରେଇକେ ଟିକେ ଇଗ୍ନୋର କରବେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଦେଖୁନ୍ ଫ୍ରେଣ୍ଡସ୍, ଏବେକା କିନି ମୁଇଁ କଢ଼େଇ ବସେଇ ଦେଇଛେଁ। କଢ଼େଇ ବସାବା ଗରମ୍ ହେଲା ପରେ ସେଥିରେ ମୁଇଁ ତେଲ୍ ଦେଇଛେଁ। ତେଲ୍ ଟିକେ ଟିକେ ଗରମ୍ ହେବାର୍ ଲାଗି ଛାଡ଼ିଦେଲି। ଆଉ ସେଥିରେ ମୁଇଁ ଜିରା ଦେଇ ଦେଇଛେଁ। ଦେଖୁନ୍, ଆପଣମାନେ ସୁର୍ଷୋ ବି ଆଡ଼୍ କରିପାରବେ, ବାକି ମୁଇଁ ଏଥି ଜିରା ଆଡ଼୍ କରିଛେଁ। ତ ଦେଖୁନ୍, ଜିରା ଭଲସେ ଟିକେ ଫୁଟିଗଲା। ତାପରେ ମୁଇଁ ଉଇଲ୍ ଆଉ ଲେସୁନ୍କେ ବାଟିଥିଲି, ସେଟାକେ ମୁଇଁ ଦେଇ ଦଉଛେଁ। ଦେଖୁନ୍, ସେଟାକେ ଫେର୍ ଭଲ୍ ଭାବେ ମିକ୍ସ କରିଦେମା। ଆଉ ଏଥିରେ ତରକାରୀ ରାନ୍ଧ୍ମା ବେଲେ ଭଲସେ ଟିକେ ତେଲ୍ ଲାଗ୍ଲେ ଯାଇକରି ଟେଷ୍ଟ ଭଲ୍ ରହେସି। ଏବେ ସବୁକେ ମିକ୍ସ କରିଦେମି। ସେଥିରେ ପାଏନ୍ ଟିକେ ଦେଇଦେଲି, ପୁରାପୁରି ଶୁଖା ହେଇଥିଲା ବେଲେ ସେଥିରେ ଟିକେ ଦେଇ ଦେଇଛେଁ ପାଏନ୍। ଦେଖୁନ୍, ଆଉ ଭଲସେ ପୁରା ଭାଜିଦେମି। ଦେଖୁନ୍, ଏବେକା ପୁରା ଭାଜି ହେଇ ଆସ୍ଲାନ ଟିକେ ଟିକେ ବେଲେ ସେଥିରେ ଏବେକା ମୁଇଁ ପାତଲ୍ଘଣ୍ଟା ଆଡ଼୍ କର୍ମି। ତ ଦେଖୁନ୍, ଛୋଟ୍ ଛୋଟ୍ ପାତଲ୍ଘଣ୍ଟା, ପୁରା ଛୋଟ୍ ଛୋଟ୍ଟା ଦୁଇଟା ଦେଇଥିଲି। ଆଉ ବଡ଼୍ଟା ଥିବା ବେଲେ ଗୁଟେ ଦେବେ, ଆଉ ବେଶୀ ବଡ଼୍ଟା ଥିଲେ ଫାଲେ ନ ଦେବେ, ନାହେଲେ ବେଶୀ ଖଟା ଲାଗ୍ସି। ତ ପାତଲ୍ଘଣ୍ଟା ବିଲବାର୍ ତକ୍ ଏଟାକେ ଭାଜିଦେମି। ଦେଖୁନ୍, ଏବେକା ଆମର୍ ପାତଲ୍ଘଣ୍ଟା ବିଲି ଆସ୍ଲାନ ଟିକେ ଟିକେ, ସେଥିରେ ମୁଇଁ ନୁନ୍ ଦେଇଦେମି, ଯେତ୍କି ଟେଷ୍ଟ ସେତ୍କି ନୁନ୍ ଦେମି ସେଥିରେ। ତାପରେ ମୁଇଁ କିନି ହଲ୍ଦି ଆଡ଼୍ କରିଛେଁ। ଦେଖୁନ୍, ହଲ୍ଦି ଆଉ ମିର୍ଚା ଗୁଣ୍ଡ, କଲର୍ ଗୁଣ୍ଡ ଟିକେ ଦେଇ ଦେଇଛେଁ, କାଁ କରିକି ଅଭ୍ୟାସ୍ ହେଇଗଲାନ କଲର୍ ଗୁଣ୍ଡ ଦେଇକରି ଏଇଟା ଲାଲ୍ ଦିସ୍ଲେ ଯାଇକରି ଭଲ୍ ଲାଗ୍ସି। ତ ଦେଇ ଦେଇଛେଁ ଆଉ ସବୁକେ ଫେରି ମିକ୍ସ କରିଦେମି। ଆଉ ଏଥିରେ କିନି ଆପଣମାନେ ଜୟଗୁରୁ ମସଲା ଆଡ଼୍ କରବେ, ବହୁତ ଟେଷ୍ଟ, ତାର୍ମାନେ ଟେଷ୍ଟ ଭଲ୍ ରହେସି। ଦେଖୁନ୍, କଲର୍ ଗୁଣ୍ଡ ଦେଇ ଦେଇଛେଁ ଆଉ ସେଟାକେ ଏବେକା ମିକ୍ସ କରିଦେମି ସବୁକେ। ଆଉ ମୁଇଁ କିନି ଏଥି କିନି ମିର୍ଚା ମୁର୍ଚି ନାଇଁ ବାଟିଥାଇ ବେଲେ ମିର୍ଚା ଗୁଣ୍ଡ ଟିକେ ଆଡ଼୍ କରିଛେଁ। ବେଶୀ ରାଗ୍ କଲେ ବି ଭଲ୍ ନି ଲାଗେ କି ରାଗ୍ ନି କଲେ ବି ଭଲ୍ ନି ଲାଗେ, ଟେଷ୍ଟ ଭଲ୍ ନି ଆସେ। ତ ଦେଖୁନ୍, ମିର୍ଚା ଗୁଣ୍ଡ ଦେଇକରି ସବୁକେ ମିକ୍ସ କରିଦଉଛେଁ ଭଲ୍ ଭାବେ ପୁରା। ମୋର୍ ପାତଲ୍ଘଣ୍ଟା ବି ଦେଖୁନ୍ ସିଝିଗଲାନ, ପୁରା ବିଲି ଯାଉଛେ। ଆପଣମାନେ ବି ଘରେ ଟ୍ରାଏ କରୁନ୍, କେନ୍ତା ଲାଗୁଛେ ଯେ ବତାବେ, ଆଉ ମୁଇଁ କେନ୍ତା ରାନ୍ଧିଛେଁ ଯେ ବି ବତାବେ। ଆଉ କଢ଼େଇକେ ହିଁ ଇଗ୍ନୋର କରବେ, କଢ଼େଇ ଲାଗି ବି କିହେ ନି କହେବେ, ପୁରାପୁରି ଭାବେ ଇଗ୍ନୋର କରିଦେବେ। ଆଉ ଦେଖୁନ୍, ଏଟାକେ ତାର୍ମାନେ ଭାଜି ହେଇ ଆସ୍ଲାନ, ତାର୍ ସାଇଡ଼୍ ସାଇଡ଼୍ରୁ ତାର୍ମାନେ ତେଲ୍ ଛାଡ଼ି ବସ୍ଲାନ ଦେଖୁନ୍। ବେଲେ ଏବେକା ମୁଇଁ ସେଥିରେ ଜିରାକେ ଆଉ ଧନିଆକେ ଯେନ୍ ତାର୍ମାନେ ମୁଇଁ ଗୁଣ୍ଡ କରିକିନା ରଖିଛେଁ, ସେଟାକେ ମୁଇଁ ଏବେକା ଏଥି ଆଡ଼୍ କର୍ମି। ପୁରା ମସଲା ଭାଜି ହେଇ ଆସ୍ଲା ପରେ ଯାଇକରି ସେଥି ଜିରା ଆଉ ଯେ ଧନିଆ ଆଡ଼୍ କରବେ। ତାପରେ ଦେଖୁନ୍, ଏବେକା କିନି ମୁଇଁ ତରକାରୀ ବନେଇ ବନେଇକିନା ରୁଟି ବି ବନେଇ ଦଉଛେଁ ଜଲ୍ଦି ଜଲ୍ଦି, କାଁ କରିକି ଲେଟ୍ ହେଇଥିଲାନ, ଦୁଇ ଆଡ଼େ କାମ୍ ଚାଲିଛେ, ଦୁଇ ସାଇଡ଼୍ରେ। ଦେଖୁନ୍, ଜିରା ଯେତ୍କି ଦରକାର୍ ମୁଇଁ ହେତ୍କି ଦେଇଛେଁ। ଆଉ ତାପରେ ଧନିଆ ଗୁଣ୍ଡ ଏବେକା ଆଡ଼୍ କରିଦେମି। ଭାଜି ସାରିଲା ପରେ ଦେଲେ କିନି ଆଉ ଏଇଟା ତାର୍ମାନେ ପିତା ନି ଲାଗେ, ନାହେଲେ ପହେଲାରୁ ଭାଜିଦେବେ ଗୁଣ୍ଡକେ ବେଲେ ପିତା ଲାଗ୍ସି, ସେଥିର୍ଲାଗି ପଛେ ଆଡ଼୍ କରିଛେଁ। ଆଉ ମୁଇଁ କିନି ରୁଟି ବି ଜଲ୍ଦି ଜଲ୍ଦି କରିଦେଇଥିଲି, ଦୁଇ ସାଇଡ଼୍ ଦୁଇଟା କାମ୍ ଚାଲିଛେ। ଦେଖୁନ୍, ମୋର୍ ତରକାରୀ ହେଇ ଆସ୍ଲାନ। ତାପରେ ଏଥି ମୁଇଁ ଜୟଗୁରୁ ମସଲା ଆଡ଼୍ କରିଛେଁ, ଆଉ ଯେ ମିଟ୍ ମସଲା କରି ଆଡ଼୍ କରିଛେଁ। ପୁରା ତରକାରୀ ହେଇ ଆସ୍ଲା ପରେ ଯାଇକରି ମସଲା ଦେବେ, ଜୟଗୁରୁ ମସଲା, ବେଲେ ଟେଷ୍ଟ ଭଲ୍ ଲାଗ୍ସି। ଦେଖୁନ୍, ଏବେକା ସବୁକେ ମୁଇଁ ମିକ୍ସ କରିଦଉଛେଁ। ତାପରେ ମୋର୍ ତରକାରୀ ରେଡ଼ି ହେଇଗଲା। ଆଉ ଫ୍ରେଣ୍ଡସ୍, ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗୁଛେ ବତାବେ। ଯଦି ଭଲ୍ ଲାଗ୍ବା ତାହେଲେ ଲାଇକ୍, କମେଣ୍ଟ, ସେୟାରଟେ କରବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦେବେ। ତ ଦେଖୁନ୍, ଏବେକା ମୁଇଁ ଆଲୁ ଆଉ ପୁଟଲ୍ ଯେନ୍ ଛାନିକି ରଖିଥିଲି, ସେଟାକେ ମୁଇଁ ସେଥିରେ ମିକ୍ସ, ତାର୍ମାନେ ଦେଇଦେଲି ଆଉ ଭଲ୍ ଭାବେ ମିକ୍ସ କରିଦଉଛେଁ। ହେଟା ମସଲା ଥିଲା ନା, ବେଲେ ଭଲସେ ଟିକେ ମସଲା ଭେଦବାର୍ ଲାଗି ଛାଡ଼ିଦେଲି 5-10 ମିନିଟ୍। ଦେଖୁନ୍, ତାପରେ ଏବେକା ମୁଇଁ ଏଥିରେ ପାଏନ୍ ଦେଇ ଦେଇଛେଁ। ଯେତ୍କି ମତେ ଝୋଲ୍ ରଖବାର୍ ଥିଲା, ମୁଇଁ ହେତ୍କି ହିଁ ପାଏନ୍ ଦେଇଛେଁ। ଦେଖୁନ୍, ମୋର୍ ତରକାରୀ ରେଡ଼ି ହେଇଗଲା ଫ୍ରେଣ୍ଡସ୍। ଦେଖୁନ୍, ଆପଣମାନେ ଏଇଟା ଟ୍ରାଏ କରି ଦେଖୁନ୍, ଆଉ କିଏ କେନ୍ତା ରାନ୍ଧସନ୍ ଯେ ବି କମେଣ୍ଟ କରିକିନା ବତାବେ, ଆଉ ମୁଇଁ କେନ୍ତା ରାନ୍ଧିଛେଁ ଯେ ବି ବତାବେ, ଭଲ୍ ହେଇଛେ କି ନାଇଁ ଯେ। ଆଉ ଆମର୍ ଇନ ଲାଇଟ୍ ଫୋକସ୍ ବହୁତ କମ୍ ପଡୁଛେ, ହେଥିର୍ଲାଗି ବୋଲି ଟିକେ ଭିଡ଼ିଓ ବ୍ଲାକ୍ ବ୍ଲାକ୍ ଆସୁଛେ। ଫ୍ରେଣ୍ଡସ୍, ଦେଖୁନ୍, ମୁଇଁ କିନି ରାନ୍ଧି ସାରିଲା ପରେ ଆଉ ମୁଇଁ ଆପଣଙ୍କର ସାଙ୍ଗେ କଥା ନି ହେଇନ, ତ ଖାଇ ସାରିଲି ଆଉ ଏବେକା କଥା ଲାଗୁଛେ। ଆଲୁ ପୁଟଲ ତରକାରୀ ବନେଇଥିଲି ଆଉ ରୁଟି ଆଉ ଯେ ପଖାଲ ଭାତ। ତ ଆମେ ପଖାଲ ଭାତ ଆଉ ଯେ ଆଲୁ ପୁଟଲ ତରକାରୀ କରି ଖାଏନୁ। ହଜବେଣ୍ଡ ବି ଅଛନ୍, ରହୁନ୍ ଦେଖଉଛେଁ, ବ୍ୟାକ୍ ସାଇଡ଼୍ରେ ଅଛନ୍, ଦେଖୁନ୍। ତ ଫ୍ରେଣ୍ଡସ୍, ଖାନା ପିନା, ଟିକେ ସାଉଣ୍ଡ ହଉଥିବା, ବାଥରୁମ୍ରେ ପାଏନ୍ ଢିଲିଛନ୍, ସେଥିର୍ଲାଗି ବୋଲିକିନା ଟିକେ ସାଉଣ୍ଡ ହଉଛେ, ତ ସେଟା ଇଗ୍ନୋର କରବେ। ତ ଫ୍ରେଣ୍ଡସ୍, ଏବେକା କିନି 10:30 ହେଇଗଲାନ, ଆଉ ଆମର ଖାନା ପିନା ବି ସରଲାନ। ଦେଖୁନ୍, ହଜବେଣ୍ଡ ସିକିନା ମୋବାଇଲ ଖେଲୁଛନ୍, ହାଇ ଟିକେ କର। ହାଏ। କାଲି ସକାଲେ ଉଠିଲେ ଜଲ୍ଦି ଜଲ୍ଦି ଅଫିସ୍ ଯିବେ। ଚାଲୁନ୍, ଚାଲୁନ୍ ପଚରାମା ତାଙ୍କର ଅଫିସ୍ରେ କେନ୍ତା କାଣା ଯେ। କେନ୍ତା ଲାଗୁଛେ ତମର ନୂଆ ଅଫିସ୍? ହେନ୍ତା ଭଲ। ଆଉ ତମର ପୁରୁଣା ଅଫିସ୍କେ ମିସ୍ କରୁଛ? ତୋର ଅଫିସ୍କେ ପୁରା ମିସ୍ କରୁଛନ୍, ତାଙ୍କର ଷ୍ଟାଫ୍ ବାଲେକେ ପୁରା ମିସ୍ କରୁଛନ୍। ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା, ତାହେଲେ ଲାଇକ୍, କମେଣ୍ଟ, ସେୟାର ଟେ କରବେ। ଆଉ ଯେନ୍ ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରବେ, ଯେନ୍ତା କି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚି ପାରବା। ଆଉ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବୋଲେ ବି କମେଣ୍ଟ କରବେ, ଭଲ୍ ନି ଲାଗଲେ ବି କମେଣ୍ଟ କରବେ। ଚାଲୁନ୍ ଫ୍ରେଣ୍ଡସ୍, ଆଉ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା। Good night. Good night. Good night, please.